ଆମେ ଆସିଛୁଁ। ଦୁକାନ ଯେନ୍ ଜିନିଷ୍ ନେବାର୍ ଥିଲା, ଆମେ ଘିନିକରି ଇହାଦେ ଆସିଛୁ। ଇଟା ଆମର୍ ବାବୁ ଗୋବି ମଞ୍ଚୁରିଆନ ଖାଇମି ବୋଲୁଥିଲା ଯେ, ଆଉ ଗୋବି ମଞ୍ଚୁରିଆନ ହେଲାନ, ଦେଖିପାରୁଥିବ, ଇହାଦେ ଅଛୁଁ ଆର୍ ବନେଇ ବୋଲୁଛୁଁ। ତ ବନାଲେ ନେଇକରି ଯିମା। ହ୍ୟାଲୋ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ଫେର୍ ଗୁଟେ ଆମର ନୂଆ ଭିଡିଓକେ ସ୍ୱାଗତ। ଆରୁ ଦେଖିପାରୁଥିବ, ଇହାଦେ ଖରା କେତନି କେତେ କରୁଛେ। ଇହାଦେ 4 ବାଜଲାନ, ହେଲେ ଖରା ଦେଖ କେନ୍ତା ଜୋରସୋରରେ ଖରା ଇହାଦେ କରୁଛେ। ତ ମୁଇଁ କହିଥିଲି ଆପଣମାନକେ ମୋର୍ ଫାର୍ଷ୍ଟ ବ୍ଲଗ୍‌ରେ, ଫାର୍ଷ୍ଟ ଭିଡିଓରେ କି ମୁଇଁ କାଁ କାମ କରସିଁ ଆରୁ କେନିକେ ଆସିଛେଁ ଆରୁ ଆମର୍ ଘରେ କିଏ କିଏ ଅଛନ୍ ଫ୍ୟାମିଲିରେ, ତ ସେଟା କହେମି ବୋଲିକିରି ଆପଣମାନକେ କହିଥିନି। ଆଉ ଇ ଭିଡିଓରେ ଆପଣମାନକେ ଦେଖାମି ଆର୍ କହେମି କିଏ କିଏ ଅଛନ୍ ଆମର୍ ଘରେ। ତ ଚାଲ ଯିମା ଆମର୍ ଘରକେ ଆର୍ ଆପଣମାନକେ ଦେଖାମି କିଏ କିଏ ଅଛନ୍। ଇନକେ ବସିଆ। ତ ଫ୍ରେଣ୍ଡ, ଦେଖିପାରୁଥିବ, ମୁଇଁ ଘରକେ ଆଇଲିନ ଆରୁ ଇଟା ବସିଛେଁ ବାଟ ଦୁଆରେ। ଆଉ ଇଟା ଆମର୍ ବାବୁ ଦେଖିପାରୁଥିବ, ଆଉ ଇଟା ହଉଛେ ଆମର୍ ନନୀ, ଇନ ଖେଲୁଛେ। ଆଉ ହେନ ଭିତରେ ଅଛନ୍ ଦେଖିପାରୁଥିବ, ତାକର୍ ନାଁ ରୂପା, ଯେନ୍ଟା କି ଆମର୍ ମ୍ୟାଡମ୍ ଦେଖିପାରୁଥିବ। ଇହାଦେ ତୁନ୍ ରାନ୍ଧୁଛନ୍ ବସିକରି। ତ କାଁ ତୁନ୍ ରାନ୍ଧୁଛନ୍, ଚାଲ ଦେଖାମି ଟିକେ ତମକେ। ତ ଦେଖିପାରୁଥିବ ଫ୍ରେଣ୍ଡ, ଇହାଦେ ପତାଲି ଖଟା କରୁଛନ୍ ଆରୁ ଇଟା ମସଲା ଡବା ରଖା ହେଇଛେ ସେଠି ଲଗାବାର୍ ଲାଗି। ଆଉ ଆଲୁ କାଟିକି ରଖିଛନ୍ ଫ୍ରେଣ୍ଡ ମାନେ, ଦେଖିପାରୁଥିବ ମଗ୍ ଥି। ଆଉ ଇଟା ସବୁ ଜିନିଷ୍ ନ ରଖା ହେଇଛେ, ମସଲା, ନୁନ୍, ମିର୍ଚା, ସବୁ ଜିନିଷ୍ ନ ରଖା ହେଇଛେ। ଆରୁ ଆମର୍ ନନୀ ଦେଖିପାରୁଥିବ, ଇଟା ଖେଲିକରି ଆଏଲାନ। ତ ଫ୍ରେଣ୍ଡ, ଆମେ ଆସିଛୁ ଇଟା ବେଙ୍ଗଲୋରକେ କାମ କରି, ଆଉ ଆମର୍ ମା ବାପା ଘରେ ଅଛନ୍, ଆଉ ଦାଦା ମାନେ ଅଛନ୍, ଆଉ ନିନି ସେମାନେ ଘରେ ଅଛନ୍। ଆର୍ ଆମେ ଆସିଛୁଁ, ଆମର୍ ନନୀ ବାବୁ ଆଉ ଆମେ ଦୁଇ ଲୁକ କରି କାମ କରି ବେଙ୍ଗଲୋରକେ ଆସିଛୁଁ। ଆରୁ ଇହାଦେ ଦେଖିପାରୁଥିବ, ଇଟା ମୁଇଁ ଘରେ ଅଛେଁ, ବସିଛେଁ ଇହାଦେ। ଆଉ ଇଟା ଦେଖିପାରୁଥିବ, ଆମର୍ ନନୀ ଆର୍ ବାବୁ ଇଠାନେ ଖେଲୁଛନ୍, ଦେଖିପାରୁଥିବ ଇଟା। ଆଉ ଇଆଡ଼ର୍ ସିନ୍ ଟିକେ ଦେଖିଦିଅ। ଇହାଦେ ବେଲ୍ ବୁଡ଼ବାର୍ ଲାଗି ସମିଆ ହେଲାନ। ତ ଇଟା ରୋଡ ଦେଖିପାରୁଥିବ, ଆଉ ଇଆଡ଼େ ଦେଖିପାରୁଥିବ, ଇଆଡ଼େ ପୁରା ନଡ଼ିଆ ଗଛ୍ ଗୁରେ ଲାଗିଛେ, ଆଉ ଇ ସାଇଡରେ ପୁରା ଆମ୍ ଗଛ୍, ଆରୁ ଦେଖିପାରୁଥିବ ଅଲଗା ଗଛ୍ ଖୁଟ୍ ମାନେ ପୁରା ସବୁ ଶୁଖି ଯାଇକରି ପତର୍ ଝଡ଼ିକରି ଗଛ୍ ମରିଗଲା ଲେଖେ ଦିଶୁଛେ। ଦେଖିପାରୁଥିବ ଏଟା। ଏଟା ଦେଖିପାରୁଥିବ ଫ୍ରେଣ୍ଡ ମାନେ, ଆମର୍ ନନୀ ବାବୁ କେହିଁ ଯାଉଛନ୍ ରୁଡ଼େ ରୁଡ଼େ। ଇନ ମାଜା ଗଛଟେ ଅଛେ, ହେଥିର୍ ଲାଗି ଆମର୍ ନନୀ ବାବୁ ଦେଖି ପାରୁଥିବ ପଲେଇ ଆସୁଛନ୍ ଇଟା ଇଠାନକେ ମାଜା ଖାଇବାର୍ ଲାଗି। ଆର୍ ଇଆଡ଼େ ଦେଖି ପାରୁଥିବ, ଏଟା ବରଗଛଟେ ଅଛେ, ଆଉ ଇ ଆଁଟ୍‌ରେ ବଲଦ୍ ଚରୁଛନ୍, ପଡ଼ିଆ ଆଁଟ୍। ଆଉ ଇଆଡ଼େ ଦେଖୁଥିବ, ଏଠାନେ ଗୁଟେ ଘରଟେ ଅଛେ, ଆଉ ଏଟା ଫେର୍ ଗୁଟେ ନଡ଼ିଆ ବଗିଚା, ଆଉ ଏଠାନେ ଏଟା ଚାଷ୍ କରାହେଇଛେ, ଦେଖି ପାରୁଥିବ। ଏନ୍ତା କିଛି ସିନ୍ ଅଛେ ଆମର୍ ଇ ଜାଗାରେ, ଯେନ୍ ଜାଗାରେ ଆମେ ରହେସୁଁ। ଆଉ ମାଜା ଗଛ୍ ଯାଇଥିଲୁ, ଆଉ ମାଜା ତ ସରିଗଲାନ, କଷିଟା ଗୁଟେ ଗୁଟେ ଥିଲା, ତ ଛୁଆମାନକେ ତୁଲି ଦେନି, ଆଉ ଏଇଟା ଘରକେ ଯାଉଛୁଁ। ତ ଫ୍ରେଣ୍ଡ ମାନେ, ଆଜିର କାମ ଯେତେ ଥିଲା ଆମେ ସାରି ସୁରା କରି, ଗାଧି ଗୁଧା କରି ଫ୍ରେଶରେ ଦେଖି ପାରୁଥିବ, ରୋଡ ଆଡ଼େ ଏଇଟା ବୁଲୁଛୁଁ। ଇ ପାଖେ ଗାଁଟେ ଅଛେ, ତ ଚାଲ ଆମେ ବୁଲିକରି ଆଏମା ଆର୍ କେନ୍ତା କେନ୍ତା ଯେ ଆପଣମାନକେ ଦେଖାମି। ଇଟା ଦେଖି ପାରୁଥିବ ବାଇକ୍ ଆର୍ ମୁଇଁ ଚାବି ଇଟା ଦେଖୁ ତ ଧରିଛେଁ। ଆର୍ ଇହାଦେ ବାଇକ୍‌ରେ ଯିମା, ଚାଲ ଗାଁ ଆଡ଼େ ବୁଲିକରି ଆସ୍ମା। ତ ଫ୍ରେଣ୍ଡ, ଦେଖି ପାରୁଥିବ, ଆମେ ଆମର୍ ବାବୁ ସାଙ୍ଗେ ଇଟା ଯାଉଛୁଁ ବାଇକ୍‌ରେ। ତ ଚାଲ ଯାଉଁ ବୁଲିକରି ଆସ୍ମା। ଆର୍ ଦୁକାନରେ ବି ଟିକେ କାମ ଥିଲା। ତ ଦେଖି ପାରୁଥିବ, ଆମେ ଆସିଛୁଁ ଦୁକାନ, ଯେନ୍ ଜିନିଷ୍ ନେବାର୍ ଥିଲା, ଆମେ ଘିନିକରି ଇହାଦେ ଆସିଛୁ। ଇଟା ଆମର୍ ବାବୁ ଗୋବି ମଞ୍ଚୁରିଆନ ଖାଇମି ବୋଲୁଥିଲା ଯେ, ଆଉ ଗୋବି ମଞ୍ଚୁରିଆନ ହେଲାନ, ଦେଖି ପାରୁଥିବ, ଇହାଦେ ଅଛୁଁ ଆର୍ ବନେଇ ବୋଲୁଛୁଁ। ତ ବନାଲେ ନେଇକରି ଯିମା। ଆର୍ ଇଟା ଦେଖି ପାରୁଥିବ, ଆମର୍ ଗୋବି ମଞ୍ଚୁରିଆନ ଇହାଦେ ବନୁଛେ, ଇଟା ଦେଖି ପାରୁଥିବ। ଆଉ ଏଇ ଜାଗାରେ ଦେଖି ପାରୁଥିବ, ଲୋକମାନେ ବସିଛନ୍। ଆଉ ଏଠାନେ ଏଇଟା ଠେଲାରେ ବନୁଛେ ଗୋବି ମଞ୍ଚୁରିଆନ ଆଉ ପାନିପୁରୀ, ଗୁପଚୁପ୍। ଦେଖି ପାରୁଥିବ, ଏଇଟା ବନେଇକରି ଦଉଛେ ଇହାଦେ। ତ ଫ୍ରେଣ୍ଡ ମାନେ, ମୁଇଁ ଯିବି ପାର୍ସଲ ନଉଛେ ଘରକେ, ଆରୁ ଦେଖି ପାରୁଥିବ, ଏଟା ରୋଡ ଅଛେ, ଆଉ ଇ ସାଇଡ୍ ରେ ଗୁଟେ ସ୍କୁଲ ଅଛେ, ଦେଖି ପାରୁଥିବ। ଆର୍ ଏଟା ମେନ୍ ରୋଡ, ଯେନ୍ଟା ଟାଉନ କେ ଯାଏସି, ଆରୁ ଏଠାନେ ଏଟା ଗାଡ଼ି ଦୁଇଟା ଅଛେ, ଆଉ ଠେଲା ଅଛେ, ଆରୁ ଠେଲାନ ଲୋକମାନେ ଦେଖି ପାରୁଥିବ, ଗୁପଚୁପ୍ ଖାଉଛନ୍ ଆଉ ଗୋବି ମଞ୍ଚୁରିଆନ ଖାଉଛନ୍। ଆରୁ ଏଟା ଆମେ ଇହାଦେ ଆନିକରି ଏଠାନେ ବସିଛୁଁ। ତ ଫ୍ରେଣ୍ଡ ମାନେ, ଚାଲ ଯିମା ଘରକେ। ତ ଦେଖି ପାରୁଥିବ, ଆମେ ବୁଲିକରି ଆସ୍ନୁ ଗାଁନୁ, ଆର୍ ଆପଣ ମାନକେ ମୁଇଁ ଦେଖାନି ହେନ। ଆଉ ଆମର୍ ବାବୁ ଗୋବି ମଞ୍ଚୁରିଆନ ଖାଇବାର୍ ଲାଗି ମନ୍ କରୁଥିଲା, ଏଟା ଦେଖି ପାରୁଥିବ, ତାର୍ ଲାଗି ଗୋବି ମଞ୍ଚୁରିଆନ ଘିନିଦେନି, ଆରୁ ମୁଇଁ ଆସିଗନିନ ଘରକେ। ତ ଆମର୍ ବାବୁ ଖାଇମି ଖାଇମି ବୋଲଛେ, ତ ତାହାକେ ମୁଇଁ ଦେଇଦେସି। ତ ଆଜିର ବ୍ଲଗ ଏତ୍କି ଥିଲା। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ, ଆରୁ କମେଣ୍ଟ କରବ, ସେୟାର କରବ, ଆର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ। ତ ଆଜିର ଭିଡ଼ିଓ ଏତ୍କି ଥିଲା ସାଙ୍ଗମାନେ। ତ ଆଉ ଗୁଟେ ଭିଡ଼ିଓରେ ଆମେ ଫେର୍ ଦେଖା ହେମା। ତ ବାଏ ବାଏ ସାଙ୍ଗମାନେ।